ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆପଣମାନେ ବି ଭଲ୍ ଥିବେ ବୋଲି ଆମର ଆଶା। ମେଘା, ରିତେଶ ଆରୁ ଆମର ଅନୁ ଆଉ ମଝିଆ ଦିଦି କର୍ ଯାଇଛନ୍ ଗୁଟେ ବାହାଘର। ରିତେଶ କେନ୍ତା ଟିଫିନ୍ ଖାଇ ଖାଇ କରି ମଜା କରୁଛେ ଦେଖ। ତ ମୁଇଁ ନାଇଁ ଯାଇପାରି ନା, ମୋର୍ କିଛି ଅସୁବିଧା ଥିଲା ବୋଲି କରି। ଲିଜା ବହେନ ଆରୁ ଆମର ଅନୁକର କଥାବାର୍ତ୍ତା ହଉଛନ୍। ଲିଜା ବହେନ ତାଙ୍କର ବେଗ୍ ପତର୍ ସବୁ ପ୍ୟାକିଂ କରୁଛନ୍। ତାପରେ କାଁ କରବ, କନିଆ ହାରି ହେଲେ ବି ନିଜର୍ ଡ୍ରେସ୍ ନିଜେ ଏକା ସବୁ ନିଜର୍ କେୟାର ନିଜେ ନଉଛନ୍। ତ ଅନୁ ତାକେ ହେଲ୍ପ କରୁଛେ ଯାଇକରି। ପରିସ୍ଥିତି ହେଇଥିଲା, କାଲି ସନ୍ଧ୍ୟା ବେଲେ ଆକ୍ସିଡେଣ୍ଟ। ଦେଖ, ଅପରେସନ୍ କରବେ ପରେ ଜାଣିଛ। ଇନେ, ଇ ଗୋଡ଼େ ହାତେ ଆଜି ସକାଲେ ଏଇଟା ଲିଜା ବହେନର ହଲ୍ଦି ରସମ୍ କରବାର୍ ଲାଗି ଆମର ଅନୁମାନେ ସବୁ ବାହାରି ଗଲେ। ତ ହଲ୍ଦି ରସମ୍ ଲାଗି ବଜା ଫଜା ଧରିକରି ସବୁ ବାହାରି ଯାଉଛନ୍ ଗାଁ ମୁଡ଼ସାକେ। ତମର୍ ଆଡ଼େ କେନ୍ତା ସବୁ ବାହାଘର ମାନେ ହେସି? ତ ଗାଇସ୍, ଆପଣମାନେ ଦେଖୁଥିବେ ଭିଡ଼ିଓ ବୋଇଲେ କମେଣ୍ଟ କରବେ ନିହାତି। ତ ଆମର୍ ଆଡ଼ର ପରମ୍ପରା ତମର୍ ଆଡ଼ରଟା ଟିକେ ଯେନ୍ତା ହେଲେ ବି ଅଲଗା ଥିବା। ତ ବାହାଘର ହେବାର ଆଗରୁ କି ହଲ୍ଦି ରସମ୍ ହେବାର ଆଗରୁ ଆମର୍ ଗାଁ ଯେନ୍ ଦେବୀ ମାନେ ଥିସନ୍, ଗାଁ ମୁଡ଼ସାରେ ଦେବା ଦେବୀ ମାନେ, ତ ସେମାନକେ ନିହାତି ସେ ହଲ୍ଦି ଚଢ଼ା ହେସି ନଡ଼ିଆ ଧୂପକାଠି ଦେଇକରି। ଆଉ ଇଟା ସେ ହଲ୍ଦି ଚଢ଼ଉଛନ୍ ଆମର୍ ଯେନ୍ ଯାନୀ ପୂଜାରୀ ଗାଁର ଥିସନ୍ ସେମାନେ, ଆରୁ ଆମର୍ ଯେନ୍ ଦେବା ଦେବୀ ମାନକେ ପୂଜା ପାଠ କରାହେସି। ତ ଆପଣମାନଙ୍କର ଆଡ଼େ କେନ୍ତା ସବୁ ହେସି, ଆପଣମାନେ ନିହାତି ଭିଡ଼ିଓ ଦେଖିକରି କମେଣ୍ଟ କରବେ ବୋଲି ମୋର ଆଶା। ପୂଜା ପାଠ ସବୁ ସରିଗଲା ପରେ ଆମର୍ ଲିଜା ଭଏର ତାଙ୍କର କାଖୀ ମା ହେବେ, ସେମାନକେ ଏଇଟା ପର୍ଲାରେ ସବୁ ପୂଜା ସାମାନ ସବୁ ଲଦି କରି ସବୁ ବୋହି ଦିଆହେଲା। ତ କାଣା କରାହେସି ନା, ଇଟା ସବୁ ଆଗକେ ଯାଇକରି ଆମର୍ ସୁପ୍ ଡେଲି ଯେନ୍ଟା ବୋଲସୁଁ ଆମେ କି ସେଟା ସୁପ୍ ଗଛ୍ ଦୁଇଟା ଥିସି, ଆମର୍ ରେଙ୍ଗାଲ୍ ଗଛ୍ ଆରୁ ଆମର୍ ମହୁଲ୍ ଗଛ୍, ତାର୍ ସାଙ୍ଗେ ବାଞ୍ଜି ଗଛ୍କେ ବି ମିଶା ହେଇଛେ। ତ ଇଟା ସବୁ ଆନବାର୍ ଲାଗି ଯାଉଛନ୍, ଇଟା ସବୁ ବଜା ଗଜା ଧରି କରି ନାଚା ଡେଗା କରି କରି ତ ସୁପ୍ ଡେଲି ଆନବାର୍ ଲାଗି ଯିମା। ଚାଲ ଦେଖି। ଇନେ କାଣା କରିଛେ ନା, ଆମର୍ ରିତେଶ ବାବୁ ଚୁପଚାପ ବସିକରି ସବୁ ଦେଖୁଛେ। ତାକେ ବି ନାଚବାର୍ ଲାଗି ଇଚ୍ଛା ଲାଗୁଛେ, ହେଲେ କାଣା କରବ, ସେ ତ ଏକଲା ଲୋକ ହେଇଯାଇଥିଲା ନା, ତାର୍ ସାଙ୍ଗେ କିଏ ନାଇଁ ଥାଇ ହେନ। ନାଇଁ ବାବୁ, ଯିବାର ନାଇଁ ନା। ସନ୍ଧ୍ୟା ନେ ଯିବ ନା, ନାଇଁ, ନାଇଁ। ଅନୁ ଆରୁ ମୋର୍ ମମି ଦୁଇଟା, ଦୀପ୍ତି ମମି ଆରୁ ଗାୟତ୍ରୀ ମମି ଲିଜା ବହେନ୍ ସାଙ୍ଗେ ଅଛନ୍। ତ ଲିଜା ବହେନ୍କେ କହୁଛନ୍ କି ଆମେ ପଲେମୁ ନା ହୋ। ତ ଲିଜା ବହେନ୍ କହୁଛେ କି ତମେ ଖାଇକରି ଯିବ ଭୋଜି। ତ ଭୋଜିଟା କାଣା ହଉଛେ ନା ମୋର୍ ସାଙ୍ଗମାନେ, ଲିଜା ବହେନ୍ର ଭୋଜିଟା ରାତିରେ, ତ ବରାତି ଆଇବେ ନା ଆମର୍ ଜୁଏଁ ଘରଲୁ। ତ ସେଥିର୍ ଲାଗି ଆମେ ନାଇଁ ରହିପାରୁ, ଯିମୁ ବୋଲିକରି କହୁଛନ୍। ତ ଲିଜା ବହେନ୍ ମନା କରୁଛନ୍। ତ ଇଟା କାଣା ଚାଲିଛେ ବୋଲି ଭାବୁଥିବ ନା, ଇଟା ଆକ୍ଚୁଆଲି ସୁପ୍ ଖମ୍ବ। ତ ସୁପ୍ ଖମ୍ବ ବୋଲିକରି କହେସନ୍ କାଣା ଜାନିଛ ନା? ରେଙ୍ଗାଲ୍ ଗଛ୍କେ, ମହୁଲ୍ ଗଛ୍କେ ଆରୁ ଆମର୍ ବାଞ୍ଜି ଗଛ୍, ବାଞ୍ଜି ଗଛ୍ କହେଲେ ବହୁତ୍ ଗଛ୍, ଆମର୍ ଆଡ଼େ ବାଞ୍ଜି ଗଛ୍ ବୋଲିକରି କହେସୁ। ତ ଇଟା ସୁପ୍ ବୋଲିକରି ମନା ହେସି। ତ ବାହାଘରରେ ନିହାତି ଇ କାମରେ ଲାଗ୍ସି। ତ ଜଣେ ଭାଇକେ ଇଟା ବୋହି ଦେଇଛନ୍। ଆର୍ ଯିଏ ଇଟା ବୋହିସି ନା, ତାକେ ହଲ୍ଦି ପୁରା ଜର୍ଜରା କରି ମଖେସନ୍। ଆର୍ ନାଚି ନାଚି କରି ଇଟା ଧରିକରି ଘରକେ ଯାଏସନ୍। ତାପରେ କାଣା ହେଇଛେ ନା, ସୁପ୍ ନେଇକରି ପଲେଇଛନ୍। ଆର୍ ଆର୍ ମୋର୍ ବହେନ୍‌କେ ଅନୁମାନେ ଆସିକରି ସବୁ ହଲ୍ଦି ରସମ୍ ଲାଗି ସଜାସଜି କରିଛନ୍। ମୋର୍ ବହେନ୍‌କେ ପୁରା ହଲ୍ଦିଆ ଏକା କରିଦେଇଛନ୍, ଫୁଲ୍ ବି ହଲ୍ଦିଆ, ସବୁ କ୍ଲେଚର୍ ଫ୍ଲେଚର୍ ଠାନୁ ଯେତେ ସବୁ ହଲ୍ଦି ଏକା, ହଲ୍ଦିଆ ଏକା କରିଦେଇଛନ୍। ତାପରେ ଇଆଡ଼େ ହଲ୍ଦି ରସମ୍ ତ ଚାଲିଛେ, ଚାଲିଛେ। ତାପରେ ଇଆଡ଼େ ସବୁ ଆମର୍ ସାଙ୍ଗସାଥି ମାନେ ଯେନ୍ ଲିଜା ବହେନ୍‌ର ଆସିଥିଲେ ନା, ସେମାନେ ସବୁ ମସ୍ତ ମଜା କରୁଛନ୍, ଏନ୍ଜୟ କରୁଛନ୍, ନାଚୁଛନ୍। ତମର୍ ଆଡ଼େ କେନ୍ତା ସବୁ ହେସି, ମୋର୍ ସାଙ୍ଗମାନେ ସବୁ ଲୋକ୍ ମେସେଜ କରି କରି କମେଣ୍ଟରେ ନିହାତି ଜଣେଇବେ। ତମର୍ ଆଡ଼ର୍ କଲଚର୍‌ର ବାହାଘର କେନ୍ତା ଆର୍ ଆମର୍ ଆଡ଼ର୍ କଲଚର୍‌ର ବାହାଘର କେନ୍ତା। ପରେ ଆମର୍ ଅନୁମାନେ ଫାଇନାଲି ପହଞ୍ଚି ଯାଏସନ୍ ରାମପୁର ବସ୍ ଷ୍ଟାଣ୍ଡକେ ଭୁଜି ଫୁଜି ଖାଇ ସାରଲା ପରେ ଘରକେ ଯିବାର୍ ଲାଗି। ବସ୍ ଷ୍ଟାଣ୍ଡରେ ବସିକରି ଦୁଇ ମାଇ ପିଲା ବସ୍ ଷ୍ଟାଣ୍ଡର ଭ୍ୟୁର ମଜା ନଉଛନ୍। ତ ତାପରେ କାଣା ହେସି ନା, କିଛି ସମୟ ପରେ ୱେଟ୍ କଲା ପରେ ଆମର୍ ଆଡ଼େ ଯିବାର ବସ୍ ଆସି ଯାଏସି ରାଜଲକ୍ଷ୍ମୀ। ତ ରାଜଲକ୍ଷ୍ମୀରେ ଚଢ଼ି ଯାଏସନ୍ ଆର୍ ବସ୍ ଭିତରେ କିଛି ଭ୍ୟୁ ବି ନେଇ ଯାଏସୁଁ ଆମେ ଭିଡ଼ିଓ କ୍ଲିପ୍‌ରେ ବୋଲିକରି ଭାବସନ୍ ଆଉ ଦୁଇ ମାଇ ପିଲା କ୍ୟାମେରାକେ ବୁଲେ ବୁଲୁଛନ୍। ତ ବହୁତ ଟାଇମ୍ ହେଇଗଲା ନା ଇମାନକେ ବି ବସ୍ ଜଗି ଜଗି, ତ ସେଥିର୍ ଲାଗି ଇମାନେ ବି ରାଜଲକ୍ଷ୍ମୀ ବସ୍‌ରେ ବସି ପଡ଼ଲେ ଘରକେ ଆସ। ଆମର୍ ଇ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ସାଥେ ଯୋଡ଼ି ରହୁନ୍। ଜୟ ସେବା, ଜୟ ବୁଢ଼ାଦେଓ।